ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ରେନି ସିଜନରେ ଆମେ ଆମର୍ ରୋଜ୍ ପ୍ଲାଣ୍ଟର କେୟାର କେନ୍ତା କରି ନେମା, ସେ ବିଷୟରେ ମୁଇଁ କେତେଟା ଟିପ୍ସ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ। ଏଟା ମୋର୍ କେତେଟା ଗୋଲାପ ଗଛ ଦେଖୁନ୍ ଅଛେ ଇନ। ଇତାକେ ଆମେ ଯଦି ଏଭରୁ ଭଲ୍ ଭାବେ ଯତ୍ନ ନାଇଁ ନେମା, ତ ଆଗକେ ଯାଇକରି ବହୁତ ପ୍ରୋବ୍ଲେମ୍ କ୍ରିଏଟ୍ କରବା। ବର୍ଷା ଦିନେ ବହୁତଟେ ଇନସେକ୍ଟ ମାନେ ଆସନ୍ ଆଉ ଗଛକେ ଖରାପ କରିଦେସନ୍, ତ ସେଥିର୍ ଲାଗି ଆଗରୁ ଆମକୁ ତାର୍ ଯତ୍ନ ନେବାଟା ବହୁତ ଜରୁରୀ ଏ। ଫାଷ୍ଟ ଗମଲା ମାନକୁ 2-3 ଘଣ୍ଟା ଲାଗି ଖରାରେ ଶୁଖେଇ ଦେବେ। 2 ଦିନ ହେଲାନ ମୋର୍ ଇନ ବର୍ଷା ନାଇଁ ହଉଥାଇ, ତଥାପି ବି ମାଟି ଟିକେ ଓଦା ଅଛେ। ମାଟି ଯେତେ ଶୁଖା ଥିବା ସେତ୍କି ଭଲ୍। ଇନ ବାଦଲ କରୁଛେ ବୋଲିକରି ଶୁଖବା ବୋଲି ବାହାରେ ରଖିଥିଲି, ତଥାପି ବାଦଲ ଲାଗି ଶୁଖି ନାଇଁ ପାରଲା। ଆପଣମାନେ ଯେତେ ଶୁଖାରେ କରବେ ଇ କାମଟା ସେତ୍କି ଭଲ୍। ଫାଷ୍ଟ ଭଲ୍ ଭାବେ କୁଡ଼ା କୁସା କରିଦେବେ ଗମଲାର, ଆଉ ଯେତେ ଘାସ ଘୁସା ଅନା ବନା ଘାସ ଅଛେ ସବୁକେ ଭଲ୍ ଭାବେ ବାଛି ଦେଇକିରି ସେଟାକେ ଭଲ୍ ଭାବେ ପୁରା 2 ଇଞ୍ଚ ବହଳର ସବୁ ମାଟିକେ କୁଡ଼ି କରି ସବୁ ଅନା ବନା ଘାସ ବାହାର କରିଦେବେ। ଆର୍ ଯେନ୍ ପାଚଲା ପତ୍ର ପୁତ୍ରା ବି ଗମଲାରେ ପଡ଼ିଥିସି, ସେଟାକେ ବି କାଢ଼ିଦେବେ। ଗଛକେ ପୁରା ଭଲ୍ ଭାବେ ସଫା କଲା ଲେଖେ ଗମଲାକେ ପୁରା ସଫା କରିଦେବେ। ଆମର୍ ଗମଲାରେ ଯେତେ ବି ପତ୍ର ପୁତ୍ରା ବେକାର ଜିନିଷ ପଡ଼ିଥିସି, ସେଟା ଫଙ୍ଗସ୍ କ୍ରିଏଟ୍ କରସି। ସେକେଣ୍ଡ ଟିପ୍ସଟା ହେଲା, ତାର୍ ଯେତେ ବି ଡାଳ ସବୁ ପାଚି ପୁଚା ଯାଇଛେ, ଖରାପ ହେଇଯାଇଛେ, ସବୁ ଡାଳକେ କାଟିଦେବେ। ସେଟା ଯଦି ଗଛେ ରହେଲା, ତ ପଛେ ଫେର୍ ସେ ବାକି ଡାଳ ମାନକୁ ବି ଖରାପ କରବା। ତ ଶୁଖା ଶୁଖି ଯେତେ ଡାଳ, ଯେତେ ବି ଖରାପ ହେଇଗଲା ଡାଳ, ପତ୍ର ମାନେ ବି ଯାହା ଖରାପ ହେଇଯାଇଛେ, ସବୁ କାଢ଼ିଦେବେ ଗଛରୁ। ଗଛଟା ଯେନ୍ତା ପୁରା ସଫା ଦିଶୁଥିବା, ସେନ୍ତା ସବୁ ଫାଷ୍ଟ କାଢ଼ିଦେବେ। ନାଇଁହେଲେ ସେ ଖରାପ ପୋର୍ସନଟା ରହିକରି ବାକି ଭଲ୍ ଜାଗା ମାନକୁ ବି ଖରାପ କରିଦେବା। ଥାର୍ଡ଼ରେ ହଉଛେ, ଏଟା ମୋର୍ ଦେଖୁନ୍, ସେଦିନ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି ଲିମ୍ବ ପିଡ଼ିଆ। ତ ସେ ଲିମ୍ବ ପିଡ଼ିଆର ଏଟା ଗୁଟେ ଗମଲାରେ ମିନିମମ୍ 20 ଗ୍ରାମ ବେଲେ 2 ଚାମଚ ଲେଖେ ହେଇଯିବା। 2-2 ଚାମଚ ଗୁଟେ ଗୁଟେ ଗମଲାରେ ସବୁ ଦେଇଦେମା। ମିନିମମ୍ 2 ଚାମଚ ଗମଲା, 8ରୁ 10 ଇଞ୍ଚର ଗମଲାରେ, ବଡ଼ ଗମଲା କି ସାନ ଗମଲା ହେଇଥିଲେ ସେ ହିସାବରେ ଦେବେ। ଆଉ ସେଟାକେ ଫେର୍ ଭଲ୍ ଭାବେ ମାଟିରେ ମିଶେଇ ଦେମା। ସବୁ ବେକାର ପତ୍ର ମାନେ କାଢ଼ିଦେମା, ଯାହା ବି ଗଛରେ ଥିବା, ଗୁଟେ ବି ଅନା ବନା ଘାସ କି ଗଛ ଗମଲାରେ ନାଇଁ ରହବାର୍ କଥା। ତାପରେ ଭଲ୍ ଭାବେ ଗମଲାର ମାଟିରେ ଇ ଲିମ୍ବ ପିଡ଼ିଆକେ ମିଶେଇ ଦେମା, ଯେନ୍ତା କି ମାଟି ସାଙ୍ଗେ ସେଟା ପୁରା ଭଲସେ ମିଶିଯିବା। ଦେଖୁନ୍, ପତ୍ର ମାନେ ଯେନ୍ ବେକାର ବେକାର ଥିବା, ସବୁକେ କାଢ଼ିଦେବେ। ପୋକ ଜୁକ ଲାଗି ଯାଇଥିଲା ପତ୍ର କି କଣା କୁଣି ହେଇଯାଇଥିଲା ପତ୍ର, ଯାହା ବି ଥିବା ଗଛେ, ସବୁକେ କାଢ଼ିଦେବେ। ଗଛଟା ପୁରା ସଫା ହେଇଗଲା ପରେ ଆମେ ସେଥିରେ ପାଣି ଦେଇଦେମା। ମୋର୍ ଗମଲାଟା ଉଦା ଅଛେ, ହେଥିର୍ ଲାଗି ମୁଇଁ ପାଣି ନାଇଁ ଦେବାର୍। ଆପଣମାନେ ଯଦି ଶୁଖା ଗମଲା ହେଇଛେ ବେଲେ ନିଶ୍ଚୟ ପାଣି ଦେଇଦେବେ। ମୁଇଁ ଭିଡ଼ିଓଟା କରବାର୍ ଲାଗି ଗଛକେ ଶୁଖାବାକେ ଚେଷ୍ଟା କଲି, ବାକି ଶୁଖି ନାଇଁ ପାରଲା। ଗଛଟା ଉଦା ଅଛେ, ଗମଲା ପୁରା ଉଦା ଅଛେ, ହେଥିର୍ ଲାଗି ମୁଇଁ ପାଣି ନାଇଁ ଦେବାର୍। ଆପଣମାନଙ୍କର କଲାବେଳେ ଯଦି ଗମଲା ଶୁଖା ଥିବା ବେଲେ ସେଥିରେ ପରେ ପାଣି ଦେଇଦେବେ। ବର୍ଷା ଦିନେ ଆମର୍ ଗଛର ଭଲ୍ ଭାବେ ଯତ୍ନ ଯଦି ଆମେ ନାଇଁ ରଖମା ବେଲେ ଆଗକେ ବହୁତଟେ ରୋଗ ପୋକ ଇଫେକ୍ଟ କରବାର୍ ବହୁତ ଚାନ୍ସ ଥିସି। ଭିଡ଼ିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ।